ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆମେ ଭଲ୍ ଅଛୁଁ, ଖୁସିରେ ଅଛୁଁ। ଆଶା କରମି ଆପଣମାନେ ବି ଭଲ୍ ଥିବେ, ଖୁସିରେ ଥିବେ। ଆଜି ବହୁତ ଖୁସ୍ ଲାଗୁଛେ। କାଁ ହେଲା ଯେ ଖୁସ୍ ଲାଗୁଛେ, ତାର୍ ରିଜନ୍ ଅଛେ। ଚାଲୁନ୍ ଗୁଟେ ଗାଁକେ ଯିମା, ଦେଖମା ଆମେ କେନ୍ ଗାଁକେ ଯାଉଛୁଁ, କାଣା କରୁଛୁଁ। ଆପଣମାନେ ବି ମୋର୍ ସାଙ୍ଗେ ଚାଲୁନ୍, ଯିମା। ଆଉ କାହାକେ ଭେଟମା? ଜଣେ ସ୍ପେସିଆଲ, ମୋର୍ ମନର୍ ସ୍ପେସିଆଲ ମଣିଷକେ ଭେଟମା, ଯେ କି ଆପଣମାନେ ବି ତାହାକେ ଚିହ୍ନିଛନ୍, ଆପଣମାନେ ତାର୍ ସାଙ୍ଗେ କଥା ହେସନ୍, ଆପଣମାନେ ବି ବହୁତ ଭଲ୍ ପାଏସନ୍ ତାହାକେ, ଭେଟମା ତାହାକେ। ଚାଲୁନ୍ ମୋର୍ ସାଙ୍ଗେ ଯିବେ ହେନ୍ତା ହେଲେ। ଆଉ ଭେଟମା ତାହାକେ, ଗଲେ ଦେଖିବେ ସରପ୍ରାଇଜ୍ ଆପଣମାନଙ୍କର ଲାଗି। ନି କହେ କାହାକେ ଭେଟମା ଯେ, ଆପଣମାନେ ଖୁସି ହେଇଯିବେ ପୁରା ଭେଟି କରି। ତ ଯିମା ଚାଲୁନ୍ ଆଉ ଭେଟମା ସେ ତାକେ। ଇଟା ଆମେ ବାହାରଲୁନ, ମୁଇଁ ରେଡି ରୁଡା ହେନିନ, ଆଉ ୱେଟ୍ କରିଛେଁ ବେହେରା ଆଜ୍ଞା ଆଏଲେ ଆମେ ବାହାରମା ଆଉ ଯିମା। ଠିକ୍ ଅଛେ, ଚାଲୁନ୍ ଆପଣମାନେ ବି ମୋର୍ ସାଙ୍ଗେ। ଇଟା ଆମେ ବାହାରଲୁନ, ଦେଖୁନ୍ ରୋଡର ଭିଉ ବହୁତ ସୁନ୍ଦର ଲାଗୁଥିଲା, ଗ୍ରୀନ୍ ଗ୍ରୀନ୍ ବଢ଼ିଆ ଲାଗୁଛେ। ଇଟା ସବୁଆଡ଼େ ଚାଷ୍ ବାସ୍ ହେଇଛେ ଯେ, ତ ଟିକେ ଦେଖମା ଆମେ ରାସ୍ତାଟିର ଭିଉ ଟିକେ ଦେଖମା। ଆଉ ବଢ଼ିଆ ଟିକେ ଗଁଲି ଗାଁ ମାନେ ବାଟୁ ଯାଏସୁଁ, ଜଙ୍ଗଲ ଟାଇପର ଭଲ୍ ଲାଗ୍ସି, ଆପଣମାନଙ୍କର ସାଙ୍ଗେ ସେୟାର କରମି ମୁଇଁ। ବହୁତ ଭଲ୍ ଲାଗ୍ସି। ହେ ରାସ୍ତାରେ ପାହାଡ଼ ଗୁଟେ ପଡ଼୍ସି, ସେ ପାହାଡ଼ ବେଲେ ସେଥିରେ କିଛି ଗଛ୍ ପତର୍ ନିନ, ଗୁଟେ ହାତୀ, ଗୁଟେ ବହୁତ ବଡ଼୍ ହାତୀଟେ ଶୁଇଛେ ଭଲିଆ ଦିଶସି। ଦେଖାମି ମୁଇଁ ଆପଣମାନଙ୍କୁ, ହେ ପାହାଡ଼ଟା ବହୁତ ଭଲ୍ ଲାଗ୍ସି। ତ ଭଲ୍ ଲାଗୁଥିଲା, ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଲି ଭାବଲି। ଗାଁର ନାଁ ନି ଜାନି ଇଟା କେନ୍ ଗାଁ ଗୁଟେ ଯେ। ଭଲ୍ ଲାଗ୍ସି ଗାଁ ଗଅଁଲି ଦେଖବାର୍ ଲାଗି। ଏଭେ ତ ଗାଁ ଗଅଁଲି ଆର୍ ନି ମିଲବାନ, ସବୁଆଡ଼େ ପକ୍କା ଘର୍ ମାନେ ହେଇଗଲାନ। ଦେଖୁଛନ୍ ତ ଆପଣମାନେ, ଆଘର୍ ବାଗିର୍ ଝୁପଡ଼ି ଘର୍ ଘୁରା ଆଉ ନିନ। ଫେର୍ ବି ଗଅଁଲି ଗାଁର ଭିଉ ଗୁଟେ ଅଲଗା ଥିସି ନା, ହେଥିର୍ ଲାଗି ବହୁତ ଭଲ୍ ଲାଗ୍ସି। ଶାଢ଼ୀଟେ ଦେଖୁନ୍, ସମ୍ବଲପୁରୀ ଶାଢ଼ୀଟେ ଶୁଖୁଥିଲା, ଭଲ୍ ଲାଗଲା ମତେ, ଟିକେ ସୁଟ୍ କରିଦେଇଛେଁ ମୁଇଁ। ଆଉ ଏନ୍ତା ଲୋକମାନେ ଗାଧି କରି ଆସୁଥିବେ, ଗାଈମାନେ ଏନ୍ତା ଆସୁଥିବେ, ଏନ୍ତା ଭିଉ ମାନେ ଟାଉନରେ ଆର୍ କେନ ଦିଶୁଛେ ଫ୍ରେଣ୍ଡ ମାନେ। ହେଥିର୍ ଲାଗି ମତେ ଟିକେ ଖୁସ୍ ଲାଗଲା ବେଲେ ମୁଇଁ ଟିକେ ସୁଟ୍ କନି, ଆପଣମାନଙ୍କର ସାଙ୍ଗେ ସେୟାର କଲି। ଦେଖୁନ୍, ପୁରା ଗ୍ରୀନ୍ ଗ୍ରୀନ୍, କେତେ ସୁନ୍ଦର ପୁରା ଲାଗୁଛେ ସବୁଆଡ଼େ, ଭଲ୍ ଲାଗୁଥିଲା ପୁରା ମସ୍ତ। ତ ମୁଇଁ ଟିକେ ସୁଟ୍ କରିଦେଇଛେଁ। ଆଉ ପାହାଡ଼ ମାନେ ଦେଖୁନ୍ ଅଛେ ପୁରା କେତେ ପାଖେ, ଜଙ୍ଗଲ ମାନେ ଅଛେ। ଇଟା ଦେଖୁନ୍ କେଡ଼େଟା ଗୁଟେ ପୁରା, ଭଲ୍ ଲାଗ୍ସି। ହେଥିର୍ ଲାଗି ଇ ବାଟୁ ଯିବାର୍ ଲାଗି ପୁରା ପ୍ରାକୃତିକ ଦୃଶ୍ୟ ଉପଭୋଗ କରି କରି ଯିବେ, ଆପଣମାନଙ୍କୁ ବିଲକୁଲ ବୋର୍ ନି ଲାଗେ। ଇ ରାସ୍ତାଟା ଭଲ୍ ଲାଗ୍ସି। ଆଉ ହେଥିର୍ ଲାଗି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେନି। ଆମେ ଇଟା ମୋର୍ ଭଉଣୀ ଘରର୍ ଘରକେ ଯାଉଛୁଁ। ତ ଭେଟ୍ମା ଆମେ ମୋର୍ ଭଉଣୀକେ ଆଉ ସମସ୍ତଙ୍କୁ ଭେଟ୍ମା, ମୋର୍ କ୍ରିସ୍‌କେ ଭେଟ୍ମା ଆମେ, ମୋର୍ ବେଟାକେ। ଆଉ ଆମେ ପ୍ରାୟ ଯାଏସୁଁ, 7 ଦିନେ 8 ଦିନେ ମୁଇଁ ତ ଯାଉଥିସିନ କ୍ରିସ୍ ଲାଗି, ନି ହେଲେ ମତେ ଭଲ୍ ନି ଲାଗେ। ଆଉ ସେ ବି କହୁଥିସି ସବୁ ସଣ୍ଡେକେ ଆସ୍ବ ମା ବୋଲିକରି। ତ ହେନ୍ତା ଏ। ଆଉ ମୋର୍ ବହେନ୍ ଆମର୍ ଲାଗି କାଣା ବନେଇଛେ ସ୍ପେସିଆଲ୍ ଯେ ଆମେ ସେଟା ଟେଷ୍ଟ କର୍ମା, ଦେଖମା। ବଢ଼ିଆ ଜିନିଷଟେ ବନେଇଛେ। ଆଉ ଇଟା କେନ୍ ସ୍କୁଲ ଗୁଟେ ପଡ଼ଲା, କେନ୍ କେନ୍ ଗାଁ ଯେ ମୁଇଁ ଗାଁର ନାଁ ମାନେ ନି ଜାନବାର୍। ଆଉ ହେଟା ସେ ଜଙ୍ଗଲ ଟିକେ ଟିକେ ଦିଶୁଛେ ନ, ଦେଖୁନ୍ ହ୍ୱାଇଟଟା ପୁରା ପୁରି। ଦେଖୁନ୍ ଗଛ୍ ଗୁଠେ ନିନ, ଗୁଟେ ହାତୀ, ବହୁତ ବଡ଼ ହାତୀଟେ ଶୁଇଛେ ଭଳିଆ ଦିଶୁଛେ କି ନି ଯେ ବତାବେ ମତେ, କମେଣ୍ଟ କରବେ। ମତେ ତ ସବୁବେଲେ ହେନ୍ତା ଲାଗ୍ସି, ବହୁତ ବଡ଼ ହାତୀଟେ ଶୁଇଛେ ଭଲିଆ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରବେ। ଦେଖୁନ୍ ଏଦେ ହେଟା ତାର୍ ମୁଣ୍ଡ, ଏଟା ତାର୍ ବଡି ବାଗି ଲାଗୁଛେ କି ନି? ମତେ ତ ତାର୍ ଶୁଣ୍ଢ ବି ଦିଶସି, ଆପଣମାନଙ୍କୁ କେନ୍ତା ଲାଗଲା ବତାବେ। ଆଉ ଇଟା ଆମେ ପଲେଇ ଆଉଛୁ ନ, ମୋର୍ ମାମୁଁ ଘରର୍ ଗାଁ ପାସ୍ ପାସ୍ ବୋଲୁନ୍, ପୁରା ଗାଁକେ ନି ଆଏବାର୍ ତାଲି। ତ ଏଦେ ଇଟା କେନ୍ ଗାଁ ଯେ ମୋର୍ ସୋ ନି ପଡ଼ବାର୍, ମୁଇଁ ଟିକେ ଜାନି ନି ପାରବାର୍ ଫ୍ରେଣ୍ଡ ମାନେ। ତ ବାକି ଭଲ୍ ଲାଗୁଥିଲା, ତ ମୁଇଁ ସୁଟ୍ କରିଦେଇଛେଁ। ଆପଣମାନେ କଣ୍ଟିନ୍ୟୁ କରୁନ୍, ଫେର୍ ଘେ କଥା ହେମା। ତୁମ ବିନା ଜଗନ୍ନାଥ କିଛି ଆଉ ନାହିଁ ବୋଲି ବିକଳ୍ପ ବ୍ୟବସ୍ଥା। ଏତେ ଏତେ ଦୁଃଖ ପରେ ବାଧ୍ୟ ହୋଇ ତୁମଠାରେ ରଖିଛି ମୁଁ ଆସ୍ଥା। ରଖିଛି ମୋ ଆସ୍ଥା, ରଖିଛି ମୋ। ଆଉ ଇଟା ପଲେଇ ଆସ୍ଲାନ ଦେଖୁନ୍ ମୋର୍ ଭଉଣୀ ଘର୍। ଆଉ ଇଟା ତ ମୋର୍ ଭଉଣୀ, ଆପଣମାନେ ଚିହ୍ନିଛନ୍, ତାକର୍ ଘର୍ ଇଟା। ଦେଖୁନ୍ ମୋର୍ ବେଟା ପହେଲା ତାର୍ ବାପାକେ ଭେଟି ଯାଉଛେ, ଦେଖୁଛନ୍ ତ। ଆଉ ମୋର୍ ବେଟି ଇଟା, ଇମାନେ ଦୁଇ ଜଣ ନୁଡୁଲ୍ସ ଖାଉଥିଲେ। ଏଦେ ଦେଖୁନ୍, ଭଲ୍ ଲାଗ୍ସି, ଖୁସ୍ ଲାଗ୍ସି ଗଲେ। ଆଉ ଇଟା ତାକର୍ ଡାଇନିଂ ଏ ରୁମ୍, ଡାଇନିଂ ରୁମ୍। ତାପରେ ତାର୍ କିଚେନ୍ ଅଛେ, ଦେଖମା ଆମେ ତାର୍ ଘର୍ ଦୁଆର୍ ଟିକେ ବି ଦେଖମା। କ୍ରିସ୍ ଆଉ ନି ଖେଲାନ, ଦେଖୁନ୍, ହେଟା ଛାଡ଼ିଦେଲା ଆର୍ ପଲେଇ ଆଏଲା ଆମେ ଗନୁକେ। ହେନ୍ତା କରସିନ, ଜାଣା କରୁଥିବା ବେଲେ ଆଉ ନି କରେନ। କେତେ ଖୁସ୍ ହେଇଯାଏସି ମୋର୍ ବେଟା। ଏଟା ଆଂଶି ବି ପଲେଉଥିଲା ଯେ ତୁଇ ବସ୍ ବେଟି, ଫିନିଶ୍ କର୍ ବୋଇନି ଯେ ଫେର୍ ବସିଛେ ହେଟା ଦେଖୁନ୍। ଆଉ ଇଟା ସବୁ ବେଗ୍ ପତର୍ ରେଡି କରିଛେ ଯିମା ବୋଲିକରି। ଆମର୍ ସାଙ୍ଗେ ଆସ୍ଲା ତ ହେଥିର୍ ଲାଗି। ମୋର୍ ବେଟା। ଆଉ କେତେ ଖୁସ୍ ହଉଛେ ଦେଖୁନ୍, ପଲାମା ନ ବୋଲଛେ ଯେ ନି ଯାଉଁ ରେ ବେଟା ଘର୍, ତୋର୍ ମା କାଣା ବନାବା ଖେମା ଆର୍ ଯିମା ବୋଇନି, ମୁଇଁ ଆଉ ଘର୍ ଘୁରା ଟିକେ ସୁଟ୍ କରସି ବୋଇନି। ଏଟା ତାର୍ କିଚେନ୍ ଏ, ଦେଖୁନ୍ କେତେ ବଢ଼ିଆ ଅଛେ, ସବୁ ପୁରା ସ୍ପେସ୍ ବହୁତ, ନିଜର୍ ଘର୍ ନା ତାକର୍, ନିଜେ ବନାଲା ଘର୍, ସବୁ ପୁରା ମସ୍ତ ପ୍ଲାନିଂ ରେ ବନେଇଛନ୍। ଆଉ ବହୁତ ବଡ଼୍ ବଡ଼୍ ରୁମ୍ ମାନେ ଅଛେ, ପୁରା ସବୁ ସ୍ପେସିୟସ୍ ଅଛେ। ଆଉ ଇଟା ଗୁଟେ ରୁମ୍ ଅଛେ, ଇଟା କ୍ରିସ୍ ର ରୁମ୍ ଏ ଯେ ସେ କେନେ ଛୋଟ୍ ଅଛେ ତାର୍, ହେଥିର୍ ଲାଗି ନି ରହେବାର୍। ତ ଇନ ଇଟା ସବୁ ଗଦେଇ ଦେଇଛନ୍ ସାମାନ ସୁମନି। ଆଉ ରେଡି ରୁଡା ନି କରବାର୍ ତାଲି, ଇଟା ଏଭେ ମାନେ ଇନ ରହୁଛନ୍ ତ ହେଥିର୍ ଲାଗି। ତ ବୋଲି କଥା ହେବି। ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ। ହଁ। ଆଜକେ ଦେଖଉଛେଁ। ହଁ। ଯା, ବେଡରୁମ୍ ଟିକେ ସୁଟ୍ କରି ଆନବୁ, ଯା। ହଁ, ବେଡରୁମ୍ ଟିକେ ସୁଟ୍। ଦେଖଉଛେଁ। ପଛେ ଦେଖାବୁ। ଫିନିଶ୍ କଲୁ ବେଟି? ଠିକ୍ କଲୁ ରାନୀ ବେଟି। ଏଟା ଦେଖ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍। ଏକ ବି ଦେଖ, ତିନ୍ ବି ହଉଛେ। ଚାର୍ ରେ ବେଟା। ଖାଲି ତିନ୍ ବି ହଉଛେ ମତେ। ହଁ। ଆଉ ଇଟା ତାକର୍ ବାରିଆଡ଼୍ ଟିକେ ବୁଲି ଯିମା ଆସୁନ୍। ବହୁତ ବଢ଼ିଆ ଅଛେ, ସବୁ ଗଛ୍ ଗୁଜା ମାନେ ଭଲ୍ ଭଲ୍ଟା ଅଛେ। ଲେମ୍ବୁ ଗଛ୍ ଅଛେ, ନଡ଼ିଆ ଗଛ୍ ଅଛେ, ଅମୃତମଡ଼ା ଗଛ୍ ଅଛେ, ମାୟା ଗଛ୍ ଅଛେ, ମନ୍ଦାର ଗଛ୍ ମାନେ ବହୁତ ସାରା ଭେରାଇଟିର ଅଛେ। ଏଟା ଆମ୍ ଗଛ୍ ଆର୍ ଏତେ ମିଠା ଆମ୍ ଯେ ତ ନି କହୁନ, ପୁରା ବଡ଼୍ ବଡ଼୍ ଆମ୍, କଲମି ଆମ୍, ପୁରା ଆପଣ ବସିକରି ତୁଲବେ। ବେଲେ ଇଟା ଆଂଶି ଦେଖଉଥିଲା, ଇ ଫୁଲ୍ ବହୁତ ସୁନ୍ଦର ଦିଶସି ଗୋ ମା ବୋଲିକରି ଯେ ହେଟା ମୁଇଁ ଟିକେ ସୁଟ୍ କରିଦେଇଛେଁ। ବହୁତ ବଢ଼ିଆ ବଢ଼ିଆ ଗଛ୍ ମାନେ ଅଛେ ତାର୍ନ, ବହୁତ ପ୍ରକାର ଗୁଲାପ ମାନେ ବି ଅଛେ। ତ ଅଲଗା କେଭେ ଆଇଲେ ଭଲସେ ବୁଲମା ତାର୍ ଗାର୍ଡେନ୍। ଆଜି ନି ବୁଲୁନ, ଡେରି ବି ହଉଛେ ନା, ଆର୍ ଆମର୍ ବାହାରବାର୍ ଫିର୍ ଥିଲା ତ, ହେଥିର୍ ଲାଗି। ଦହନା ଗଛ୍, ମଲ୍ଲୀ ଗଛ୍, ସବୁ ଗଛ୍ ଅଛେ ହେଟା। ତ ମୁଇଁ ଟିକେ ଜହ ସୁଟ୍ ନି କରିନ। ହେଟା ହ୍ୱାଇଟ୍ କଲର୍ ମନ୍ଦାର ଅଛେ, ହେଟା ଗୁଟେ ରେଡ୍ ବାଗିର୍ କଲର୍ର ମନ୍ଦାର। ତ ପଲାମା ନ ଚାଲୁଁ ବୋଇନି ଆଂଶିକେ ହେଟା। ଏଟା ତାକର୍ କୁଆଁ ଏ। ଆଉ ହେଟା ଲାଟ୍ରିନ୍ ବାଥରୁମ୍ ଅଛେ ହେଆଡ଼େ, ଦୁଇଟା ଅଛେ, ଡବଲ୍ ମାନେ ଆଟାଚ୍ ଲାଟ୍ରିନ୍ ବାଥରୁମ୍ ଦୁଇଟା, ପର୍ସନାଲି ସେମାନଙ୍କର ଦୁଇଟା ଅଛେ, ଦୁଇଟା ଲାଟ୍ରିନ୍ ଦୁଇଟା, ବାଥରୁମ୍ ଦୁଇଟା ଅଛେ। ତ ଇଟା ତାକର୍ ପୂଜା ରୁମ୍। ପୂଜା ରୁମ୍ ଦେଖୁନ୍, ମୋର୍ ଭଉଣୀର ଏଟା ପୂଜା କରିଥିଲା ମଙ୍ଗଳା ମାଙ୍କର। ଆମର୍ ତ ହେନ୍ତା ସବୁବେଲେ ମଙ୍ଗଳା ମାଙ୍କର ପୂଜା ଚାଲସି ସବୁଦିନେ। ତ ହେଟା ତାର୍ ପୂଜା ରୁମ୍ ବଢ଼ିଆ ହେଇଛେ ଦେଖୁନ୍। ଇଟା ଗୁଟେ ରୁମ୍ ଅଛେ, ଇଟାକେ ବେଡରୁମ୍ ବନାବେ, ଆଉ ଗୁଟେ ବେଡରୁମ୍ ଯେ ହେଥିର୍ ଲାଗି ଇଟା ଖାଲି ଅଛେ। ଆଉ ଟିକେ ରେଡି କରବାର୍ ଅଛେ ଇ ରୁମ୍ କେ ଯେ ନି କରବାର୍। ଆର୍ ଇଟା କ୍ରିସ୍‌ର ନୂଆ ସାଇକେଲ୍ ଏ, ମୋର୍ ସାଇକେଲ୍ ଦେଖ ମା ବଏଲା, ଆର୍ ହେଟା ମତେ ଦେଖଉଥିଲା। ତ ଚାଲୁନ୍ ତାକର୍ ଇହାଦେର୍ ବେଡରୁମ୍ ଟିକେ ଦେଖିଦେମା। କେତେ ବଡ଼୍ ବଡ଼୍ ରୁମ୍ ମାନେ ଦେଖୁନ୍, ବହୁତ ବଢ଼ିଆ ଅଛେ ପୁରା ଘର୍ ଦୁଆର୍ ତାକର୍ କେତନି କେତେ ଅଛେ। ତ ନିଜେ ବନେଇଛନ୍ ଇଟା, ଭଲ୍ ଲାଗ୍ସି ନିଜ। ଇଟା ଦେଖୁନ୍, ହେଲେ କାମ୍ ମାନେ ବି ଚାଲିଛେ ତାକର୍, ପୁରା ନାଇଁ ସରବାର୍ ତାଲି ଛାତ୍ ଉପରେ। ତ ଇଟା ତାକର୍ ବେଡରୁମ୍ ଏ ଦେଖୁନ୍। ଆଉ ଇନ ଇଟା କ୍ରିସ୍ ଆଂଶି ଟିଉସନ୍ ପଢ଼ିଥିଲେ ତ ହେଥିର୍ ଲାଗି ବହି ପତର୍ ବି ପଡ଼ିଛେ। ଆଉ ଇଟା ତାକର୍ ବେଡରୁମ୍, କେଡ଼େ ରୁମ୍‌ଟେ ଦେଖୁନ୍ ଆପଣମାନେ, ବହୁତ ବଡ଼୍ ବଡ଼୍ ରୁମ୍ ମାନେ ସବୁ। ତ ଇଟା ତାକର୍ ବେଡରୁମ୍। ଆଉ ବଢ଼ିଆ ଖୁସି ଲାଗୁଥିଲା। ମୁଇଁ ତ ବହୁତ ଥର ଯାଇଛେଁ, ବାକି ଆପଣମାନଙ୍କର ସାଙ୍ଗେ ଇଟା ପହେଲା ସେୟାର କରୁଛେଁ, ନି ସେୟାର କରିଥି ତାଲି। ଇଟା ଦେଖୁନ୍, ବହି ପତର୍ ମାନେ ସବୁ ଧରୁଥିଲେ ସେମାନେ ହୋମୱାର୍କ କର୍ମୁ ଗଲେ ବୋଲିକରି, ଆଂଶି ଆର୍ କ୍ରିସ୍। ଆଉ ହେଟା କ୍ରିସ୍। କାଁ କରୁଛୁ ବେଟୁ? ମୁଇଁ ନା ଗୁଟେ ବଢ଼ିଆ ଆପ୍ଲିକେସନ୍ ଡାଉନଲୋଡ୍ କରିଛେଁ। କେଁ ଆପ୍ଲିକେସନ୍? I clean app. ଏଠି ନା ତମେ ନା ତମର ଜମ୍ପ ମାନକେ କ୍ଲିନ୍ କରି ପାରବ, ଆପ୍ କେ ଲକ୍ କରି ପାରବ, ଆର୍ ସାଙ୍ଗେ ସାଙ୍ଗେ ମେମୋରି ବୁଷ୍ଟ କରି ପାରବ, ଆର୍ CPU cool କରି ପାରବ। ଆନ୍ସି ଡାକୁଛନ୍ ତୋର୍ ଦାଦା। ଏଥି ତମେ CPU କେ ବାପା କେ ତ। ଆଉ ଇଟା ମୋର୍ ଭଉଣୀ ମାଞ୍ଚୁରିଆନ୍ ବନଉଥିଲା ଆମର୍ ଲାଗି, ତ ହେଟା ଟିକେ ସୁଟ୍ କରିଦେଇଛେଁ ମୁଇଁ। ପୁରାପୁରି ରେସିପି ନି ଦେଇ ପାରଲି, ହେନ୍ତା ହେସିନ କେନ୍କେ ବୁଲି ବୁଲା ଯାଇଥିବି ବେଲେ ମୁଇଁ ପାସରି ଦେଲି, ଆଉ ଯେନ୍ ବନାବାରଟା ସୁଟ୍ ନି କରିନ। ଯେତ୍କି ହେଲା ପସିବୁଲ୍ ସୁଟ୍ କରିଛେଁ, ହେତ୍କିକେ ସେୟାର କରିଦଉଛେଁ ଆପଣମାନଙ୍କର୍ ସାଙ୍ଗେ। ଆଉ କେବେ ଗୁଟେ ସେୟାର କର୍ମା ଭଲ୍ କରି ତାର୍ ରେସିପି। ତ ଇଟା ମୋର୍ ଭଉଣୀ ବନଉଛେ ମାଞ୍ଚୁରିଆନ୍। ଦେଖୁନ୍ କେନ୍ତା ଟେଷ୍ଟି ଟେଷ୍ଟି ବଲ୍, ବେଲେ ଗାଜର୍, ପତରକୁବି, ସବୁ ଭେଜିଟେବୁଲ୍କେ ମିକ୍ସ କରିକିରି ଇଟା ଟିକେ ଆରାରୁଟ୍ ପାଉଡର, ଟିକେ ମଇଦା ଦେଇକିରି, ଏଦେ ଦେଖୁନ୍ ଭେଜିଟେବୁଲ୍ ବି ଅଛେ ତାଲି ହେଟା। ତ ସାନି କରି ବନଉଛେ, ଆପଣମାନେ ବି ବନଉଥିବେ ହେନ୍ତା ମାଞ୍ଚୁରିଆନ୍। ବଢ଼ିଆ ବନାସି ମୋର୍ ବହେନ୍, ବହୁତ ଭଲ୍ ଲାଗ୍ସି ବେହେରା ଆଜ୍ଞାକେ ମାଞ୍ଚୁରିଆନ୍, ତା ମାନେ ମୋର୍ ଭଉଣୀ ହାତର୍ଟା। ତ କାଣା ବିରି ବରା ବୁରି ବନାମି କେଁ ଜିଜୁ ବଏଲା ଯେ ମୋର୍ ବେହେରା ଆଜ୍ଞା, କେତେ ବିରି ବରା ତ ସବୁବେଲେ ଖାଉଛୁ, କିଛି ଗୁଟେ ଅଲଗା ବନ ବଏଲାକେ ମାଞ୍ଚୁରିଆନ୍ ବନେଇଥିଲା। ତ ହେନ୍ତା ଖାଏମା ପିଇମା, ତାପରେ ଆମେ ବାହାରମା, ମୋର୍ ମା ଘରକେ ଯିମା। ଇଟା ମୋର୍ ବହେନ୍କେ ଆମେ ଆଣି ଯାଇଥିନୁ, ତ ମିଶିକରି ଫେର୍ ମୋର୍ ମା ଘରକେ ଯିମୁ। ମୋର୍ ମା ଘରେ ରହେମା, ଆଉ ତାପରେ ସେ ତାକେ ଫେର୍ ନେଇଦେବେ ବେହେରା ଆଜ୍ଞା ତାର୍ ଆର ଦିନ, ଆଉ ଆମେ ବି ପଲେଇ ଆମି। ଛୁଟି ନିନ ନା କଲେଜ୍, ଜାନିଛନ୍ ଆପଣମାନେ। ଇଟା ଦେଖୁନ୍, ହେଇଯାଉଛେ ନ, ଛାଣମା ତାପରେ। କେତେ ସୁନ୍ଦର ଦିଶଛେ ପୁରା, ବହୁତ ଟେଷ୍ଟି ବନିଥିଲା ପୁରା। ଇଟା ଗୁରସ୍ ବସା ହେଇଛେ। ଦେଖୁନ୍, ପୁରା ୟମ୍ମି ୟମ୍ମି ଦିଶୁଛେ, ମାଉଥ୍ ୱାଟରିଂ ହେଇଛେ, ବହୁତ ଟେଷ୍ଟି ବି ବନିଥିଲା ପୁରା। ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ନି କରି ପାରଲି ନ, କାଁ କରବେ, ହେନ୍ତା ହେସି। ତ ପସିବୁଲ୍ ନି ହୁଏ ନା ସବୁ ଜିନିଷ୍ ସବୁବେଲେ ସୁଟ୍ କରବାର୍ ଲାଗି। କେତେବେଲେ କିଏ ବୁଲି ପଲେଇ ଆଇବା କି କେନ୍ କାମଟେ ହେଇଯାଏସି ବେଲେ ହେନ୍ତା ହେଇଯାଏସି, କାଁ କରବେ, ଆପଣମାନେ ବୁଝି ପାରୁଥିବେ। ଇଟା ସବୁ ବଲ୍କେ ଛାନି ଦଉଛେ, କେତେ ସୁନ୍ଦର ହେଇଛେ ଦେଖୁନ୍ ବଲ୍ ମାନେ। ଆଉ ତାପରେ ମୁଇଁ ସୁଟ୍ ନି କରି ପାରଲି ନ, ଯେନ୍ ପିଆଜ୍ ଆଉ କ୍ୟାପ୍ସିକମ୍ ସବୁ ଦେଇକିରି ଯେନ୍ ଫ୍ରାଏ କରାହେସି ସସ୍ ଫସ୍ ଦେଇକିରି, ଇଟା ଆମେ କରିଦେଇଥିଲୁ ନ, ଖାଇ ବି ସାରିଥିଲୁ ନ। ଆଉ ଏତ୍କି ଅଗ୍ଲି ଥିଲା ଇଟା ବେଲେ ସୋର୍ କନୁ ଯେ ଆନ୍ ଟିକେ ସୁଟ୍ କରିଦେମା ବଇନି ଯେ ଇଟା ଆନୁଛେ। ଇଟା ଆମେ ବାହାରୁଛୁ ନ ଦେଖୁନ୍, ବେଗ୍ ପତର୍ ଧରିକିରି, ଟାଇମ୍ ବି ହେଇଥିଲା ନ ତ ହେଥିର୍ ଲାଗି। ଆଉ କ୍ରିସ୍କେ ହେଟା 4ରେ ବେଟା ବାହାରମା ନ ବଏଲାକେ ହେଟା ଆସୁଛେ। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ। ଆଉ ଇଟା ଆମର୍ ଗାଁକେ ପହଞ୍ଚି ଗଲୁନ। ଦେଖୁନ୍, ଇଟା ମୋର୍ ମା ଘରର୍ ଗାଁ। ଆପଣମାନଙ୍କୁ ତ ଦୁଇ ତିନି ଥର ସେୟାର କରିଛେଁ ଆପଣମାନଙ୍କର ସାଙ୍ଗେ ମୁଇଁ। ଇଟା ସବୁ ଆମର୍ ମାନେ ମେନ୍ ରୋଡ୍ ତାର୍ ଭିଉ ଏ। ଆଉ ହେଥିର୍ଲାଗି ଆଉ ଥରେ ଟିକେ ସେୟାର କରିଦେସି ବୋଲି ଭାବଲି। ଆଉ ଇଟା ଦେଖୁନ୍, ମୋର୍ ସ୍କୁଲ ପଡ଼ବା ଇନ, ଯେନ ମୁଇଁ କ୍ଲାସ୍ 1ରୁ 5th ତକ୍ ପଢ଼ିଛେଁ ଇ ସ୍କୁଲରେ। ହେଥିର୍ଲାଗି ମତେ ବହୁତ ଖୁସ୍ ଲାଗ୍ସି, ତ ମୁଇଁ ହେଥିର୍ଲାଗି ଆପଣମାନଙ୍କର ସାଙ୍ଗେ ସେୟାର କରିଦେନି ଟିକେ। ଆଉ ଇଟା ଆମର୍ ଗାଁ ଭିତରେ, ଗାଁର ଘର୍ ମାନେ ସବୁ ଟିକେ ଦେଖୁନ୍, ଆପଣମାନେ ଏନ୍ଜୟ କରୁନ୍ ମୋର୍ ମା ଘରର୍ ଗାଁର ଭିଉ। ହେନ୍ତା ଭାବଲି ଆଉ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି। ତାପରେ ଆମର୍ ଘର୍ ଆଏବା ଇହାଦେ। ଆପଣମାନେ ତ ବହୁତ ଥର ଆମର୍ ଘରକେ ଦେଖିଛନ୍ ବାହାରୁ, ଆଜି ଟିକେ ଆଉ ଥରେ ଦେଖି ପକାମା। ଆଉ ଭିଡ଼ିଓ ଭଲ୍ ଲାଗିଥିବା ବୋଲି ଭାବୁଛେଁ। ଇଟା ଦେଖୁନ୍ ଆମର୍ ଘର, ଆଉ ଆମର୍ ଘରର୍ ବାହାରୁ ହେନ୍ତା ଅଛେ, ବାଡ଼ା ଅଛେ ପୁରା ଚାରିଆଡ଼େ। ଆଉ ଇଟା ଯିମା ଚାଲୁନ୍ ଆମର୍ ଘରକେ। ଇଟା ଦେଖୁନ୍, ମୋର୍ ଭଉଣୀ ବାହାରୁଛେ, ଜଷ୍ଟ ଇଟା ଏଣ୍ଟ୍ରି କରୁଛୁ ଆମେ ଘରକେ। ଆଉ ଚାଲୁନ୍ ଆପଣମାନେ ବି ମୋର୍ ସାଙ୍ଗେ। ଆଉ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଏଣ୍ଡ ତକ୍ ଦେଖିବେ। ଦେଖଲେ ତ ଫ୍ରେଣ୍ଡ ମାନେ, ଆପଣମାନେ ଭେଟଲେ, ମୋର୍ ଭଉଣୀ ଘର୍ ଦେଖଲେ, ମୋର୍ ଭଉଣୀ, ଆମର୍ ଆନ୍ସି ବେବି ଆର୍ ମୋର୍ କ୍ରିସ୍‌କେ ଭେଟଲେ, ଆପଣମାନଙ୍କୁ ଖୁସି ଲାଗିଥିବା ନା? ମତେ ତ ବହୁତ ଖୁସ୍ ଲାଗ୍ସି। ଆଉ ତାହାକେ ଦେଖିଦେଲେ, ତାର୍ ମୁହଁ ଦେଖିଦେଲେ ମୁଇଁ ପୁରା ଖୁସ୍ ହେଇଯାଏସି, ସବୁ ଭୁଲି ଯାଏସି ଦୁଃଖ। ମତେ ଲାଗୁଛେ ଆପଣମାନଙ୍କୁ ବି ବହୁତ ଭଲ୍ ଲାଗିଥିବା ଏଇ ଭିଡ଼ିଓ। ଆଉ ଭଲ୍ ଲାଗଲା ବେଲେ ଲାଇକ୍ କରିଦେବେ, ସେୟାର କରବେ ଆଉ କମେଣ୍ଟ କରବେ। ଚ୍ୟାନେଲ୍‌ରେ ଯେନ୍‌ମାନେ ନୂଆ ଅଛନ୍, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି, ହେଟା ଦବେଇ ଦେବେ। ଆଉ ଆମର୍ ପୁରୁଣା ଭିଡ଼ିଓ ମାନେ ବି ଆପଣମାନେ ନି ଦେଖବାର୍ ବେଲେ ଦେଖିଦେବେ, ବଢ଼ିଆ ବଢ଼ିଆ ଭିଡ଼ିଓ ମାନେ ଅଛେ, ଆପଣମାନଙ୍କୁ ଯେନ୍‌ଟା ଭଲ୍ ଲାଗ୍‌ବା ଦେଖିଦେବେ। ଆଉ ଇ ଭିଡ଼ିଓକେ ଫାଷ୍ଟରୁ ଲାଷ୍ଟ ତକ୍ ଦେଖିଲେ ହେଥିଲାଗି ବହୁତ ସାରା ଧନ୍ୟବାଦ। Thank you so much. ଫେର୍ ଗୁଟେ ନୂଆ ବ୍ଲଗ୍‌ରେ କଥା ହେମା, ହେତ୍କି ବେଲ୍ ତକ୍ ବାଏ ବାଏ।